ଜୁହାର ଦର୍ଶକ ବନ୍ଧୁ, ଓଡ଼ିଶା ନ୍ୟୁଜ୍ ଏକ୍ସପ୍ରେସରେ ଆପଣମାନକୁ ସ୍ୱାଗତ। ଆସୁନ୍ ଦେଖମା ବରଗଡ଼ ହସ୍ପିଟାଲର ଗ୍ରାଉଣ୍ଡ ଜିରୋ ରିପୋର୍ଟ। ଖାଲି ପେଟିଆ କାନ୍ଦିଆ ଗୋଟେ ଗୋଟେ, ଆଉ ଗୋଟେ ଡ୍ରପଟା ବାହାରୁ ନେଇଯିବେ। ଟ୍ରିଟମେଣ୍ଟଟା ଦୁଇଥର ଲଗାଇବେ, ଆଉ ଗୋଟେ ଟ୍ୟାବଲେଟ୍ ଆଉ ଗୋଟେ ସୋପ୍ ସାବୁନଟା ବାହାରୁ ନେବେ। ବାହାରେ ଘିନମା? ହଁ, ବାହାରେ ଘିନବେ। ଆଉ ଗୋଟେ ଟ୍ୟାବଲେଟ୍ଟା ନାଇଁ ନା, ବାହାରୁ ନେବେ। କାଁ ବୋଇଲେ ମ୍ୟାମ୍, ଏ ଡ୍ରପଟା? I ଡ୍ରପଟା, I drop. ବାହାରୁ ନେବାକୁ ପଡ଼ିବ? ହଁ, ବାହାରୁ ନେବେ। ଆପଣମାନେ ତ ଶୁନଲେ, ଇନ କୁହାଯାଉଛି ଯେ ଉଷୋ ବାହାରେ ଘିନବ ବୋଲି। ଦେଖୁନ୍, ଆଉ ଘେଁ ଶୁନି ପକଉନ୍। କାଁ ବୋଇଲେ ମ୍ୟାମ୍, ଏ ଡ୍ରପଟା? I ଡ୍ରପଟା, I drop. ବାହାରୁ ନେବାକୁ ପଡ଼ିବ? ହଁ, ବାହାରୁ ନେବେ। ଶୁନଲେ ତ? ଏଥର ଯୋଉଁ ଇତାର ଡିଟେଲ ଜାନମା। ପବ୍ଲିକ ଆମକୁ ଅଭିଯୋଗ କରଲା ପରେ ଆମେ ପହଞ୍ଚିଥିଲୁ ବରଗଡ଼ ଟାଉନ ହସ୍ପିଟାଲର ହାଲଚାଲ ଜାନବାର୍ ଲାଗି। ଯାଉନ୍ ସାର୍ ସବୁଥିରୁ ପହେଲା ସେନ ଦେଖଲୁଁ ଯେ ନିରାମୟ ଔଷଧ କେନ୍ଦ୍ର ସାମ୍ନାନୁ ରୋଗୀମାନେ ଉଷୋ ନେବାର୍ ଲାଗି ଲମ୍ବା ଲାଇନ୍ ଲାଗିଥିଲେ। ସେନ କଣ୍ଟିନ୍ୟୁ ଅଧା ଘଣ୍ଟା ଉପରେ ଜୁଗଲା ପରେ ଜାନବାର୍କେ ମିଲଲା ଯେ ହସ୍ପିଟାଲନ ରୋଗୀମାନଙ୍କୁ ସବୁ ଉଷୋ ନାଇଁ ମିଲି ପାରବାର୍। ଅଧା ଉଷୋ ପାଏଲେ ଅଧା ନାଇଁ। ଇ ଭଲିଆ ଶହ ଶହ ରୋଗୀ ନାଇଁ ପାଇ ପାରବାର୍ ଉଷୋ। ନିରାମୟ କେନ୍ଦ୍ରରେ ସବୁ ପ୍ରକାରର ଉଷୋ ଏଭେଲେବଲ୍ ହିଁ ନାଇନ, ଯେନ୍ଟା କି ଗୁଟେ ଦୁଃଖର ବିଷୟ ଆଏ। ଓଡ଼ିଶା ସରକାରର ଇ ନିରାମୟ ଯୋଜନା ହିସାବେ ରୋଗୀମାନେ ସବୁ ପ୍ରକାରର ମହଙ୍ଗା ଉଷୋ ଫ୍ରିରେ ପାଏବାର୍ କଥା। ନିରାମୟ ଯୋଜନା ମାଧ୍ୟମରେ ସବୁ ରୋଗୀମାନକୁ ଫ୍ରିରେ ଜେନେରିକ୍ ଉଷୋ ଦିଆଯିବାର ନିୟମ ରହିଛେ। ଖାସ୍ କରି ଗରିବ ରୋଗୀମାନଙ୍କର ଚିକିତ୍ସା ଖର୍ଚ୍ଚା କମ୍ ହେବା ବୋଲି ଇ ଯୋଜନାଟା ସ୍ୱାସ୍ଥ୍ୟ ବିଭାଗ ଆଡ଼ୁ ଷ୍ଟାର୍ଟ କରାଯାଇଛେ। ସବୁ ତ ଠିକ୍ ଆଏ, ଲେକିନ୍ ଇନ ତାର୍ ଉଲ୍ଟିଆ ଦେଖବାର୍କେ ମିଲୁଛେ। ରୋଗୀମାନେ ଅଧା ଉଷୋ ଫ୍ରିରେ ପାଉଛନ୍ ବେଲକେ ଅଧା ଉଷୋ ବାହାରେ ପ୍ରାଇଭେଟରେ ଘିନବାର୍ ଲାଗି ବାଧ୍ୟ ହେଉଛନ୍। ଡେଲି ଶହ ଶହ ଗରିବ ରୋଗୀ ସରକାରୀ ହସ୍ପିଟାଲକେ ଇଥିରର୍ ଲାଗି ଆଉଛନ୍ ଯେ ସରକାରର ଯୋଜନା ଅନୁସାରେ ଫ୍ରିରେ ସବୁ ପ୍ରକାରର ଉଷୋ ପାଇପାରବେ ବୋଲି। ଯୋଜନା ତ ଅଛେ, ଲେକିନ୍ ସବୁ ପ୍ରକାରର ଉଷୋ ନାଇନ। ଯୋଜନା ଥାଇକରି ବି ରୋଗୀମାନକୁ ଉଷୋ ଘିନବାର୍କେ ପଡୁଛେ। ସରକାରର ଇ ନିରାମୟ ଯୋଜନା ଉପରେ ଆପଣମାନଙ୍କର କାଣା ମତ ଅଛେ, ଜରୁର କମେଣ୍ଟ ବକ୍ସରେ ରଖବେ। ବର୍ତ୍ତମାନ ଯୋଉଁ ଦେଖମା କାଣା କହେଲେ ରୋଗୀମାନେ ଆରୁ ନିରାମୟ କେନ୍ଦ୍ରର ଫାର୍ମାସିଷ୍ଟ ମ୍ୟାଡମ୍। କେନୁରେ ଆଇଥିଲ? ଜମୁଟା। କାଣା ହେଇଥିଲା ଆଇଥିଲ, କେନ୍କେ ଆଇଥିଲ? ଥଣ୍ଡା ହଉଥିଲା। ଦେଖାବାର୍ ଆସିଥିଲୁ, ନାକ୍ ଟିକେ ବହୁଥିଲା, ଆଉ ମୋର ଟିକେ ଦୁର୍ବଳିଆ ଲାଗୁଥିଲା। ହଁ, ଯେ ମେଡିସିନ ନେଇ ଆସିଲ, ନେଇ ଆଇଥିଲ? ହଁ। ମେଡିସିନ ବାଲେ କାଣା ବୋଇଲେ? ଆର୍ ତିନିଟା ମିଲଲା ଦେଲେ, ଆଉ ଗୁଟେ ନାଇନ, ଡ୍ରପଟା ବାହାରୁ ନେଇଯିବ କହିଲେ। କେନୁ ନେବେ ବୋଇଲେ? ବାହାରୁ ନେଇଯିବ କହିଲେ। ଆପଣ ନାଁ ଟିକେ କହେବେ, କେନୁ ଆଇଛନ୍ କହେବେ? ମୋର୍ ନାଁ ସଫେଦ ସାହୁ। କେନ୍କେ ଆଇଥିଲେ, କାଣା ହେଇଥିଲା? ଏଇ ଟିକେ ଏଇଟା ଖୁଜଉଛି ଏଇଟା। ହଁ। ବୋଇଲେ ଏଟା ମେଡିସିନ ନେଇ। ମେଡିସିନ ମାନେ ନେଇ ଯାଇଥିଲେ, ଆପଣ ଡାକ୍ତରକେ ଦେଖାଲେ? ହଁ, ଏଟା ଦେଇଛନ୍। କାଣା ହେଲା? ଆପଣ ଆଇଲେ, କେତେବେଲେ ଆସିଲେ, ଦେଖାଲେ, ଡକ୍ଟର କାଣା ବୋଇଲେ, ତାପରେ ମେଡିସିନ ବାଲେ କାଣା ବୋଇଲେ? ଏଟା ଲିଖିଦେଲେ ଡକ୍ଟର, ଏଟା ଲିଖିଦେଲେ, ଦେଖ ହେନ ଦେବେ, ନେଇକିରି ଯିବ ବୋଇଲେ ଆଉ। ଆପଣ ନେଇ ଆଇଲେ ବେଲେ କେନ୍ତା ହେଲା ଫେରି? ନେଇ ଆଇଲେ ବେଲେ ଏଇଟା ଯୁଡ଼େ କେନ୍ତା, ଏଇଟା ଚିହ୍ନା ଦେଇ ଦେଇଛନ୍, ଯୁଡ଼େ ତିନିଟା ଦେଲେ ଆଉ ଦୁଇଟା ବାହାରୁ ନେବ ବୋଇଲେ, ବାହାରୁ ଘିନବ ବୋଇଲେ। କେନୁରୁ ଆସିଥିଲେ ସାର୍, ନାଁ କାଣା? ଅମାପାଲି। କାଣା ସାର୍ ଆପଣଙ୍କର? ଆନନ୍ଦ ବିଦ୍ୟା। କାଣା ହେଇଥିଲା, କାଁ ଥିଲେ ହେଇଥିଲେ ଆପଣ? ଶ୍ୱାସର ଲାଗି ହେଇଥିଲେ। ହଁ। ଡକ୍ଟରକୁ ଦେଖାଲେ? ହଁ। ମେଡିସିନ ଲେଖଲେ? ମେଡିସିନ ନେଇ ଆସିଲେ, କାଣା ବୋଇଲେ ସେନୁ? ସେଟା ଦେଇଛନ୍, ଏଟା ଖାଇକରି ଖାଇବ, କେନ୍ଟା ଅକ୍ଟା ଖାଇକରି ଖାଇବ ବୋଲିଛନ୍। ଆରେ ଗୁଟେ ଇନ ନାଇନ, ବାହାରେ ଘିନବ ବୋଇଲେ। ବାହାରେ ଗୁଟେ ଘିନିକିରି ଖାଇବ ବୋଇଲେ? ଆଜ୍ଞା। ଠିକ୍ ଅଛି। ଆଜ୍ଞା, ଆପଣ ନାଁ ପରିଚୟ କହେବେ, କେନୁ ଆସିଥିଲେ, କାଣା? ମୁଁ ମାନସ କୁମାର ବେହେରା, ତୁରାରୁ ଆସିଥିଲି। ତା ଝିଅର ଆଇର ଟିକେ ପ୍ରୋବ୍ଲେମ୍ ଥିଲା, ତ ସେଥିପାଇଁ ଯୋଉ ମେଡିସିନ ସାର୍ ଲେଖିଦେଲେ, ସେ ଅଧା ମେଡିସିନ ଦେଲେ, ଆଉ ଆଇର ଯୋଉ ଡ୍ରପଟା ଥିଲା ସେଟା ନାଇଁ ମିଳିଲା, ସେଟା ବାହାରୁ ନେବାର ଲାଗି କହିଲେ। କେନୁ ଆସିଥିଲେ, କାଣା କହେବେ? ମୁଁ ସୋଲାରୁ ଆସିଥିଲି ଆଜ୍ଞା। ଆଉ ମତେ ସବୁ ମେଡିସିନ ମିଳିଛି, ଗୋଟେ ମେଡିସିନ ବାହାରେ ନେବା ପାଇଁ କହିଛନ୍ତି ଆଉ। ବାହାରେ ଗୋଟେ ନେବାର୍ ଲାଗି କହିଲେ? ହଁ। ଆଚ୍ଛା, ଭିତରେ ନାଇଁ ଆଭେଲେବଲ୍ ବୋଇଲେ? ନାଇଁ, ଆଭେଲେବଲ୍ ନାଇଁ କହିଲେ। ଠିକ୍। ମୋ ନାମ ଆନନ୍ଦ ବନ୍ଦା। ଆଉ ଆଇଥିଲି ମୋର୍ ମିସେସ୍କେ ଗଭର୍ନମେଣ୍ଟ ହସ୍ପିଟାଲ, ପେଟ୍ ଦରଜ ହଉଥିଲା ଯେ, ଆଉ ମେଡିସିନ ପଚରାଲି, ଚେକଅପ୍ କଲି, ମେଡିସିନ ଲେଖିଲେ, ମେଡିସିନ ପଚରାଲି ବୋଇଲେ ମେଡିସିନ ନାଇନ କହିଲେ। ବୋଇଲେ ବାହାରେ ପଚରାଲି ବୋଇଲେ ବାହାର ଲୋକ କହିଲେ, ଏଇଟା ତ ଆଶା ମାନଙ୍କର ମିଲି ଅଛି, ଆର୍ ଇନ କେନ୍ତା ନାଇନ କହିଲେ। ଏନ୍ତା ବୋଲି ମତେ ବତାଲେ। ଓ, ତାର ମାନେ ଆଭେଲେବଲ୍ ନାଇନ ବୋଇଲେ ଔଷଧ? ନାଇଁ। ଆଚ୍ଛା। ଆଭେଲେବଲ୍ ନାଇନ। ମୁଁ ଫାର୍ମାସିଷ୍ଟ ଅଛି ଏଠି। ଆପଣ କ'ଣ କହିବେ, ଆଭେଲେବଲ୍ ସବୁ ମେଡିସିନ ଅଛି? ପ୍ରାୟତଃ ମେଡିସିନ ଆଭେଲେବଲ୍ ରହୁନାହିଁ। ଯୋଉଟା ଆମର ତାର ଅଲ୍ଟରନେଟିଭ୍ ରହୁଛି, ଆମେ ତାକୁ ଦେଇ ଦଉଛୁ, ନହେଲେ ତାକୁ ମନା କରୁଛୁ, ବାହାରୁ ନେଇଯିବା ପାଇଁ କହୁଛୁ। ବରଗଡ଼ର ନ୍ୟୁଜ୍ ଜାନବାର୍ ଲାଗି ସବସ୍କ୍ରାଇବ୍ କରୁନ୍ ବରଗଡ଼ର news channel Odisha news express.